Good morning everyone, welcome back to my channel. I wish ଆପଣ ସମସ୍ତେ ଭଲରେ ଥିବେ। ଛୋଟ ମାନକୁ ମୋର ଭଲ ପାଇବା, ବଡ଼ ମାନକୁ ଜୁହାର। ଆଜି ମୁଇଁ ଆପଣଙ୍କୁ ଇଥିରେ ସ୍କିନ୍ ବ୍ରାଇଟ୍ କେନ୍ତା କିନା କରବେ ବତେଇବି। ସରି, ଇଟା ନାଇଁ, ଇଥିରେ ସ୍କିନ୍ ବ୍ରାଇଟ୍, ଗାଜରରେ କେନ୍ତା କିନା ସ୍କିନ୍ କେ ଆମେ ଶୀତ ଦିନେ କେୟାର କରମା, ସେ ବିଷୟରେ ଆପଣଙ୍କୁ ବତେଇବି। ଫାର୍ଷ୍ଟ ହେଲା ଆମେ ଗାଜରକେ ଏଥିରେ କୁରି ଦେମା। ଛୋଟ ଯେନ୍ ଅଛି, ଯଦି ଆପଣଙ୍କର ପାଖରେ ଏଇଟା ନାଇନ, ଆପଣ ଏଇଟା ବାଟି ଦେଇ ପାରବେ। ଆମେ କାଁ କରମା, ଏଟାକେ ଦେଖୁନ୍, ଏନ୍ତା କିନା ବାହାରି ପଡ଼ବା। ଏଟା ବହୁତ ଛୋଟ ଛୋଟ ହେଇକିନା ବାହାରି ପଡ଼ସି ଏଟା। ତ ଏଟାକେ କାଁ କରମା, ଆମେ ତାକୁ କୁଡ଼ି କିନା ଏଟାକେ ଆମେ ଦେଖୁନ୍ କେନ୍ତା ପଡୁଛେ, ଦେଖୁନ୍, ପୁରା ବାରିକ ହଉଛେ ନା? ଏନ୍ତା କିନା ଏଟାକେ ଆମେ ମେଞ୍ଚେଟେ କୁଡ଼ି କିନା ଏଟାକେ ଆମେ ଜୁସ୍ ବାହାର କରମା। ଏଟାକେ ଦେଖୁନ୍, ମୁଇଁ ଜୁସ୍ ବାହାର କରିଦେଲି। ଏ ଗାଜରର ଜୁସ୍ ଆମେ ବାହାର କରମା, 2 ଚାମଚ ଯେନ୍ତା ହେବା ଆମର୍, ସେନ୍ତା ଜୁସ୍ ବାହାର କରମା। ତାରପରେ ଇତାର ଭିତରୁ ମୁଇଁ କାଁ କରମା, ବିରି ଡାଲିର ଗୁଣ୍ଡ କରିକି ମୁଇଁ ରଖିଥିସି। ଆପଣଙ୍କୁ ବାର ବାର କହେସି, ମତେ ବିରି ଡାଲି ବହୁତ ଭଲ ଲାଗ୍ସି। ଆମର୍ ସ୍କିନ୍ କାଣା, ଆପଣଙ୍କର ସ୍କିନ୍ ବି ବହୁତ ଗ୍ଲୋଇଂ କରବା। ବିରି ଡାଲି ଆମେ 1 ଚାମଚରୁ ଟିକେ କମ୍ ଦେମା। ଦେଖୁନ୍, ଏଟା ମୁଇଁ ଗାଜରରେ ବିରି ଡାଲି ଟିକେ କମ୍ ପକେଇଲି। ଆଉ ଟିକେ ଭଲସେ ଗୁଲେଇ ଦେମା। ଦେଖୁନ୍, ଏଟା ପେଷ୍ଟ କେନ୍ତା ହେଇଯାଇଛେ। ଦେଖୁନ୍, ଭଲସେ ଗୁଲେଇ ଦେମା ଏଟା। ତାକେ ଭଲସେ ଗୁଲେଇ ଦେମା। ଦେଖୁନ୍, ଏଟା ଭଲସେ ଆମେ ଗୁଲେଇଲା ପରେ ଏଟା ଫୁଲି ଯିବା କିଛି ସମୟ ରଖିଦେଲେ। ତାରପରେ କାଁ କର୍ମା, ଏଟା ଅପସନ୍ ଅଛେ, ଆପଣ ଦେଇପାରିଲେ ଦେଇପାରିବେ, ନାଇଁ ତ ନାଇଁ। ଏଟା ଭିଟାମିନ୍ ସି କିମ୍ବା ଇ ର ଗୁଟେ ଆମେ କାଁ କର୍ମା, ପୁରା ଗୋଟା, ଆପଣ ଚାହିଁଲେ ଇତାର ବଦଲା ଏଲୋଭେରା ଜେଲ୍ ବି ଦେଇପାରିବେ, କିନ୍ତୁ ଶୀତ ଦିନର ଲାଗି ବହୁତ ଭଲ୍ ଲାଗ୍ସି ଏଟା। ତାପରେ ଏଟାକେ ଆମେ ସ୍କିନ୍ ସାରା ଭଲସେ ଗୁଲେଇକିନା ଧୀରେ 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 ଧୀରେ, ଫାର୍ଷ୍ଟ ଭିଟାମିନ୍ ଇ ମିଶାବାର୍ ନାଇଁ ଆର୍ ଦେଇଦେଇଛେ, ପୁରା ମୁହଁ ସାରା ଲଗେଇଦେମା। ତ ଲଗେଇଦେସି ମୁଇଁ ଆଗ। ଯେତେବେଲେ ପୁରା ଶୁଖିଯିବା, ଆମେ କାଁ କର୍ମା, ପାଣି ହାତ ହେଇକିନା ଟିକେ ଶୁଖେଇ ଦେମା ଫାର୍ଷ୍ଟ। ସ୍କିନ୍ ବହୁତ ବ୍ରାଇଟ୍ କରସି। ଫାର୍ଷ୍ଟ ତ ଲଗେଇଦେବେ ଆପଣ, ତାରପରେ ସ୍କିନ୍ ସାରା ଶୁଖବାକେ ଛାଡ଼ିଦେବେ 5ରୁ 10 ମିନିଟ୍। ମୁଇଁ ମୁହଁ ଧୋଇକି ପଳେଇ। ଦେଖ। ସ୍କିନ୍ ବହୁତ ବ୍ରାଇଟ୍ କରସି। କାଣା କାଣା ପକେଇବି ତ ଆପଣ ଜାନଲେ, ଗାଜର, ବିରି ଡାଲି ଅଧା ଚାମଚ, ଆଉ ଭିଟାମିନ୍ ଇ କିମ୍ବା ସି, ଯେନ୍ଟା ଆପଣଙ୍କର ପାଖରେ ଥିବା। ଆଉ ଯଦି ନାଇନ ଯଦି ଆପଣ ସେନ୍ତି ବି ଲଗେଇ ପାରବେ, ନାଇଁ ତ ଏଲୋଭେରା ଜେଲ୍ ଟିକେ ବି ଆପଣ ଦେଇପାରବେ। ବହୁତ ଗ୍ଲୋଇଂ ହେସି ଆଉ ସ୍କିନ୍ ବହୁତ ସଫ୍ଟ ଥିସି ଆଉ ନାଇଁ ବି ଫାଟେ ଆଉ ସ୍କିନ୍ର କିଛି ପ୍ରକାର ବି ପ୍ରୋବ୍ଲେମ୍ ନାଇଁ ହୁଏ ଏଥିରେ ଆପଣ କରବେ ବୋଲି। ଆଉ ଯାର ପିମ୍ପଲ୍ ସ୍କିନ୍ ଅଛେ, ସେ ବି ଇଟା କରିପାରବେ ଏଇ ପ୍ୟାକ୍ଟା। ଆପଣ ସବୁବେଳେ ବାର ବାର ପଚରଉଥିସନ୍ ନା, କାଣା କରିମି, କାଣା କରିମି। ଗାଜର ଆଉ ବିରି ଡାଲି ଗୁଣ୍ଡ କରିକି ରଖିଥିବେ ଆପଣ, ଆଉ ତାକେ ଅଧା ଚାମଚ ପକେଇଦେବେ, ଟିକେ ସମୟ ଛାଡ଼ିଦେବେ ଭୁତରିବାର ଲାଗି। ମୁଇଁ ଆପଣଙ୍କୁ ଦେଖଉଛେ ବୋଲି ବହୁତ ଜଲ୍ଦି ଭିଡ଼ିଓ କରିଦଉଛେ। ତ ସେଟା ମିକ୍ସ କରିକି ଲଗେଇବେ। ମୋର୍ ଭିଡ଼ିଓ ମାନେ କେନ୍ତା ଲାଗୁଛେ, ପ୍ଲିଜ୍ ମତେ କମେଣ୍ଟ। ମୋର୍ ସ୍କିନ୍ ଦେଖୁନ୍, ସ୍କିନ୍ଟା କେତେ ବଢ଼ିଆ ରହୁଛେ। ମୋର୍ ସ୍କିନ୍ରେ ତ କେବେ କିଛି ନାଇଁ ବାହାରେ। ମୁଇଁ ସବୁ ପ୍ରକାର ରେମେଡି ୟୁଜ୍ କରସିଁ, ସେଥିର୍ଲାଗି ମୁଇଁ ଆପଣମାନଙ୍କୁ ବି କହୁଛେଁ, ଏନ୍ତା ରେମେଡି ମାନେ ୟୁଜ୍ କରୁନ୍, ସ୍କିନ୍ଟାକେ ବହୁତ ଭଲସେ ରଖୁନ୍। ତ ଆଜିର୍ ଭିଡ଼ିଓ ଇନେ ରଖୁଛେଁ ମୁଇଁ। ମୋର୍ ଭିଡ଼ିଓ ମାନେ ଦେଖିଥିବାରୁ thanks for watching. Bye, take care.